ବର୍ତ୍ତମାନ ଦେଖୁନ୍, ରାସନ କାର୍ଡକେ ନେଇକରି ଗୁଟେ ବହୁତ ବଡ଼ ଅପଡେଟ୍ ରହିଛେ, ଯେନ୍ଟା କି ତିନିଟା କାରଣ ଲାଗିରେ ଆପଣଙ୍କର ଯେନ୍ ରାସନ କାର୍ଡ ରହିଛେ, ଇ ରାସନ କାର୍ଡ ହୁଏତ ବନ୍ଦ ହେଇଯିବା। ସରକାର ଆପଣଙ୍କର ନାଁକେ ଯେନ୍ଟା କି ରାସନ କାର୍ଡରୁ ହୁଏତ କାଟି ଦେଇପାରନ୍। ଯେନ୍ଟା କି ସରକାରଙ୍କ ତରଫରୁ ଗୁଟେ ବହୁତ ବଡ଼ ଅପଡେଟ୍ ରହିଛେ। ଯଦି ଆପଣଙ୍କର ପାଖେ ରାସନ କାର୍ଡ ରହିଛେ ଆରୁ ଆପଣମାନେ ଯଦି ମାଗଣା ରାସନ ସାମଗ୍ରୀ ନଉଛନ୍ ବେଲେ ଇ ଅପଡେଟ୍କେ ନିହାତି ଜାଣବାର୍କେ ପଡ଼ବା। ଇତାର ସାଙ୍ଗେ ସାଙ୍ଗେ କେତେ ଲୋକକେ ନୂଆ ରାସନ କାର୍ଡ ବି ମିଲିଯିବା, ଯେନ୍ଟା କି କମ୍ ଦିନ ଭିତରେ କେତେ ଲୋକକେ ନୂଆ ରାସନ କାର୍ଡ ମିଲିଯିବା। ତାର ସାଙ୍ଗେ ସାଙ୍ଗେ ପୁରୁଣା ଲୋକର ଯେନ୍ ରାସନ କାର୍ଡ ରହିଛେ, ସେ ରାସନ କାର୍ଡରୁ କେତେ ଲୋକର ନାଁ କଟିଯିବା। ତାହେଲେ କେନ୍ମାନଙ୍କୁ ନୂଆ ରାସନ କାର୍ଡ ମିଲବା ଆରୁ କେନ୍ମାନଙ୍କରଟା ଇ ରାସନ କାର୍ଡରୁ ନାଁ କଟିଯିବା, କେନ୍ଥିର୍ ଲାଗିରି ସେମାନଙ୍କର ନାଁ କଟିଯିବା, ଇଟାକେ ନେଇକରି କାଣା ଅପଡେଟ୍ ରହିଛେ, ଇ ଭିଡିଓ ମାଧ୍ୟମରେ ଆପଣମାନେ ପୁରା ଡିଟେଲ୍ ଜାଣିପାରବେ। ସେଥିର୍ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯଦି ଆପଣମାନଙ୍କୁ ଭିଡିଓ ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍ମାନେ ଚ୍ୟାନେଲ୍କେ ଏତ୍କି ବେଲେ ତକ୍ ସବସ୍କ୍ରାଇବ୍ ନି କରବାର୍ ତେଲ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ପହଲା ଦେଖୁନ୍, ଆପଣମାନଙ୍କୁ ମୁଇଁ ଗୁଟେ ନ୍ୟୁଜ୍ର ଅପଡେଟ୍ ଇନ ଦେଖେଇ ଦେଇଛେଁ ଯେ ଖୁବ୍ ଶୀଘ୍ର ନୂଆ ରାସନ କାର୍ଡର ତାଲିକା ଆସ୍ବା। ରାସନ କାର୍ଡ ପାଇବେ 8 ଲକ୍ଷ ନୂଆ ହିତାଧିକାରୀ। କେନ୍ମାନେ ପାଇବେ, ତାର ସାଙ୍ଗେ ସାଙ୍ଗେ କେନ୍ଥିର୍ ଲାଗିରି ସେମାନଙ୍କର ରାସନ କାର୍ଡ କଟି ଯାଇଛେ। ଦେଖୁନ୍, କମ୍ ଦିନ ଭିତରେ ନୂଆ ରାସନ କାର୍ଡ ଆସିଯିବା। ଇତାର ସାଙ୍ଗେ ସାଙ୍ଗେ ଯେନ୍ମାନଙ୍କର ରାସନ କାର୍ଡ କଟବା, ତାଙ୍କର ଲାଗିରି ତିନିଟା ଯେନ୍ଟା କି ଅପଡେଟ୍ ରହିଛେ, ଯେନ୍ଟା କି ତିନିଟା କାରଣ ଲାଗିରି ସେମାନଙ୍କର ରାସନ କାର୍ଡ କଟିଯିବା। ପହଲା କାରଣ ରହିଛେ, ଯେନ୍ମାନଙ୍କର ପାଖେ ଡୁପ୍ଲିକେଟ୍ ରାସନ କାର୍ଡ ରହିଛେ, ଯେନ୍ମାନେ ଡୁପ୍ଲିକେଟ୍ ରାସନ କାର୍ଡ ରଖିକରି ରାସନ ସାମଗ୍ରୀ ନଉଥିଲେ, ସେମାନଙ୍କର ଲାଗି ଗୁଟେ ବ୍ୟାଡ୍ ନ୍ୟୁଜ୍ ଯେ ସେମାନେ ଆରୁ ସେ ଡୁପ୍ଲିକେଟ୍ ରାସନ କାର୍ଡରେ ଆଉ ରାସନ ସାମଗ୍ରୀ ନେଇ ନି ପାରନ୍। କେନ୍ଥିର୍ ଲାଗି ବେଲେ ସରକାର ତାଙ୍କର ରାସନ କାର୍ଡକେ ବନ୍ଦ କରିଦେବେ। ତାପରେ ଦେଖୁନ୍, 2 ନମ୍ବର କାରଣ ରହିଛେ, ଯେନ୍ମାନେ ଡେଥ୍ ହେଇଗଲେନ, ଯେନ୍ମାନେ ମରିଗଲେନ, ଯଦି ସେମାନଙ୍କର ନାଁରେ ଯଦି ଆପଣମାନେ ରାସନ ସାମଗ୍ରୀ ନଉଛନ୍, ତାଙ୍କର ଯେନ୍ ପରିବାର ରହିଛନ୍, ତାଙ୍କର ପରିବାର ଲୋକ୍ ଯଦି ସେମାନଙ୍କର ନାଁରେ ଯଦି ରାସନ କାର୍ଡ ରହିଛନ୍ ବେଲେ ତାଙ୍କର ରାସନ କାର୍ଡର ନାଁକେ ବି ସରକାର କାଟିଦେବେ। ଯେନ୍ଟା କି ରାଜ୍ୟ ସରକାର ସେଥିର୍ ଲାଗିରି ଇ-କେୱାଇସି ପ୍ରୋସେସ୍କେ ଆରମ୍ଭ କରିଛନ୍, ଯେନ୍ଟା କି ଭୂତ ରାସନ କାର୍ଡ ବୋଲିକରି କୁହାଯାଉଛେ। ଇ ଭୂତ ରାସନ କାର୍ଡ ଯେନ୍ମାନଙ୍କର ପାଖେ ରହିଛେ, ସେମାନେ ଆରୁ ଇ ରାସନ କାର୍ଡରେ କୌଣସି ରାସନ ସାମଗ୍ରୀ ପେଇ ନି ପାରନ୍, ଯେନ୍ଟା କି ରାଜ୍ୟ ସରକାର ସେମାନଙ୍କର ରାସନ କାର୍ଡକେ ବନ୍ଦ କରିଦେବେ। ତାପରେ ଦେଖୁନ୍, 3 ନମ୍ବର କାରଣ କାଣା ରହିଛେ? 3 ନମ୍ବର କାରଣ ଯେନ୍ଟା କି ଆପଣଙ୍କର ପାଖେ ଯଦି 3 ହେକ୍ଟରରୁ ଅଧିକ ଜମି ରହିଛେ, ଯେନ୍ମାନଙ୍କର ପାଖେ ରାସନ କାର୍ଡ ରହିଛେ, ଆଉ ଯଦି ସେମାନଙ୍କର ପାଖେ 3 ହେକ୍ଟରରୁ ଅଧିକ ଜମି ରହିଛେ ବେଲେ ଆପଣଙ୍କର ରାସନ କାର୍ଡ କଟିଯିବା, ଯେନ୍ଟା କି ରାଜ୍ୟ ସରକାର ଆପଣଙ୍କର ରାସନ କାର୍ଡକେ କାଟିଦେବେ। ତାର ସାଙ୍ଗେ ସାଙ୍ଗେ ଆପଣମାନଙ୍କର ଉପରେ କାର୍ଯ୍ୟାନୁଷ୍ଠାନ ବି ଗ୍ରହଣ କରାଯାଇପାରେ। ଯେନ୍ଟା କି ଇଟାକେ ନେଇକରି ନ୍ୟୁଜ୍ରେ ବି ଅପଡେଟ୍ ରହିଛେ। ଦେଖୁନ୍, ଇ ନ୍ୟୁଜ୍ରେ ଇଟାକେ ନେଇକରି କାଣା ଲେଖା ହେଇଛେ। ଯଦି ଜଣେ ଚାଷୀଙ୍କ ନାଁରେ 3 ହେକ୍ଟରରୁ ଅଧିକ ଜମି ଅଛି ଓ ତାଙ୍କ ନାଁରେ ରାସନ କାର୍ଡ ଅଛି, ତେବେ ତାଙ୍କ ବିରୋଧରେ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବ। ତାହେଲେ ଆପଣଙ୍କର ପାଖେ ଯଦି 3 ହେକ୍ଟରରୁ ଅଧିକା ଜମି ଥିବା ବେଲେ ଆପଣଙ୍କର ରାସନ କାର୍ଡକେ ସରକାର କାଟିଦେବେ, ତାର ସାଙ୍ଗେ ସାଙ୍ଗେ କାର୍ଯ୍ୟାନୁଷ୍ଠାନ ବି କରାଯିବା। ଯେନ୍ଟା କି ଜାନବାର୍କେ ମିଲଛେ ଯେ ଆପଣମାନେ ଯେତେ ଟଙ୍କାର ରାସନ ସାମଗ୍ରୀ ନେଇଛନ୍, ସବୁ ଆପଣମାନଙ୍କୁ ଫେରସ୍ତ କରବାର୍କେ ପଡ଼ବା। ଇ ତିନି ଭିତରେ ଯଦି ଆପଣଙ୍କରଟା ଗୁଟେ ବି ଯଦି କାରଣ ରହିଛେ ବେଲେ ଆପଣଙ୍କର ଯେନ୍ ରାସନ କାର୍ଡ ରହିଛେ, ସେ ରାସନ କାର୍ଡ କଟିଯିବା। ଇତାର ସାଙ୍ଗେ ସାଙ୍ଗେ ଆଉ ଗୁଟେ ଖୁସି ଖବର ରହିଛେ, ଯେନ୍ମାନେ ନୂଆ ରାସନ କାର୍ଡ ଲାଗିରେ ଆବେଦନ କରିଥିଲେ, ତାର ସାଙ୍ଗେ ସାଙ୍ଗେ ତାଙ୍କର ରାସନ କାର୍ଡରେ ନୂଆ ମେମ୍ବରକେ ଆଡ୍ କରବା ଲାଗିରେ ଆବେଦନ କରିଥିଲେ, ଯେନ୍ଟା କି ତାଙ୍କରଟା ଯଦି ଏପ୍ରୁଭ୍ ନି ହଉଥାଏ ବେଲେ କମ୍ ଦିନ ଭିତରେ ତାଙ୍କର ଇ ସବୁ ଏପ୍ରୁଭ୍ ହେଇଯିବା, ଯେନ୍ଟା କି ରାଜ୍ୟ ସରକାର ଆପଣମାନଙ୍କୁ କମ୍ ଦିନ ଭିତରେ ନୂଆ ରାସନ କାର୍ଡ ଦେବେ। ମାନ୍ୟବର ଖାଦ୍ୟ ଯୋଗାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ଇଟାକେ ନେଇକରି ସୂଚନା ଦେଇଛନ୍। ଇତାର ସାଙ୍ଗେ ସାଙ୍ଗେ ଇଟାକେ ନେଇକରି ନ୍ୟୁଜ୍ରେ ବି ଅପଡେଟ୍ ରହିଛେ, ଯେନ୍ଟା କି ଆପଣ ସ୍କ୍ରିନ୍ ମାଧ୍ୟମରେ ଦେଖିପାରୁଥିବେ। ଦେଖୁନ୍, ଇ ନ୍ୟୁଜ୍ରେ ରାସନ କାର୍ଡକେ ନେଇକରି କାଣା ଅପଡେଟ୍ ରହିଛେ। ରାସନ କାର୍ଡ ଆବେଦନ କରିଥିବା ହିତାଧିକାରୀଙ୍କ ପାଇଁ ବଡ଼ ଖବର। ମାସକ ମଧ୍ୟରେ ସମସ୍ତ ହିତାଧିକାରୀଙ୍କୁ ମିଳିବ ନୂଆ ରାସନ କାର୍ଡ, ଯେନ୍ଟା କି ଆପଣମାନେ ମାସେ ଭିତରେ ନୂଆ ରାସନ କାର୍ଡ ପାଇପାରବେ। ଯେନ୍ମାନେ ଆଗରୁ ନୂଆ ରାସନ କାର୍ଡ ପାଇବାର୍ ଲାଗିରେ ଆବେଦନ କରିଦେଇଛନ୍, ତାର ସାଙ୍ଗେ ସାଙ୍ଗେ ନୂଆ ମେମ୍ବରକେ ଆଡ୍ କରିଦେଇଛନ୍, ସେମାନେ ମାସେ ଭିତରେ ନୂଆ ରାସନ କାର୍ଡ ପାଇପାରବେ। ତାର ସାଙ୍ଗେ ସାଙ୍ଗେ ଦେଖୁନ୍, ଆପଣମାନଙ୍କୁ ମୁଇଁ କହିଦେଉଛେ, ଯେନ୍ମାନେ ଏତ୍କି ବେଲ୍ ତକ୍ ନୂଆ ରାସନ କାର୍ଡ ନେଇ ପାଇବାର୍ ତେଲ୍, ଦେଖୁନ୍, ଆପଣଙ୍କର ପାଖେ ଯଦି ରାସନ କାର୍ଡ ନେଇନ ବେଲେ ଆପଣମାନେ ଆବେଦନ କରିଦଉନ୍। ଯେନ୍ମାନେ ନୂଆ ମେମ୍ବରକେ ଆଡ୍ କରବାର୍ ଲାଗି ଚାହୁଁଛନ୍, ସେମାନେ ବି ନୂଆ ମେମ୍ବରକେ ଆଡ୍ କରିଦଉନ୍। କେନ୍ଥିର୍ ଲାଗି ବେଲେ ସରକାର ଯେନ୍ ମାସେ ଭିତରେ ନୂଆ ରାସନ କାର୍ଡର ଲିଷ୍ଟ ଜାରି କରବେ, ଆପଣଙ୍କରଟା ବି ଆଡ୍ ହେଇକରି ଆସିଯିବା। ତାର ସାଙ୍ଗେ ସାଙ୍ଗେ ଆପଣମାନଙ୍କୁ ବି ନୂଆ ରାସନ କାର୍ଡ ମିଲିଯିବା। ଠିକ୍ ଅଛେ, ଇଟା ଥିଲା ଆପଣମାନଙ୍କର ଲାଗି ରାସନ କାର୍ଡକେ ନେଇକରି ଗୁଟେ ବହୁତ ବଡ଼ ଅପଡେଟ୍। ଆପଣମାନଙ୍କୁ ଭିଡିଓ କେନ୍ତା ଲାଗଲା, କମେଣ୍ଟ ବକ୍ସରେ ନିଶ୍ଚୟ ଗୁଟେ କମେଣ୍ଟ କରବେ। ଇତାର ସାଙ୍ଗେ ସାଙ୍ଗେ ଯେନ୍ ସବସ୍କ୍ରାଇବର ଭାଇମାନେ ଏତ୍କି ବେଲ୍ ତକ୍ ଆମର ଟେଲିଗ୍ରାମ ଚ୍ୟାନେଲରେ ଜଏନ୍ ନି ହେବାର୍ ତେଲ୍, ଆମର ଟେଲିଗ୍ରାମ ଚ୍ୟାନେଲରେ ଆପଣମାନେ ଜଏନ୍ ହେଇଯାଉନ୍। ଜଏନ୍ ହେଇଯିବାର ଦ୍ୱାରା ଆପଣଙ୍କର ଯାହା ବି କ୍ୱେଶ୍ଚନ୍ ରହିଛେ, ସେନ ଆପଣମାନେ କ୍ୱେଶ୍ଚନ୍ କରିପାରବେ, ଯେନ୍ଟାକି ଆପଣମାନଙ୍କୁ ମୁଇଁ ଡାଇରେକ୍ଟ ମେସେଜ୍ କରିକରି ରିପ୍ଲାଏ ଦେଇପାରମି।